ଆମର ଇଆଡ଼େ ଯେନ୍ତା ଧାନ ମିଲ୍ ମାନେ ସବୁଆଡ଼େ ଦେଖବେ, ଯେନ୍ ଗାଁକେ ଯିବେ ଗୁଟେ ଗୁଟେ ଧାନ ମିଲ୍ ଦେଖବେ। ଏଠାନେ କମ୍ପାନୀ ଏନ୍ତା ଥିସି। ଆଉ ଏଠାନୁ ଫେର୍ କମ୍ ସେ କମ୍ 2ରୁ 3 କିଲୋମିଟର। ହ୍ୟାଲୋ ଗାଇସ୍, ମୋର୍ ନାଁ ମିଲୁ ଆର୍ ମୁଇଁ ହଉଛେଁ ବରଗଡ଼ର ଏ। ବାକି ମତେ ସମସ୍ତେ କହେସନ୍ ତାମିଲନାଡ଼ୁ ପିଲା, ତ ମୁଇଁ ହେଲି ଗୁଟେ ତାମିଲନାଡ଼ୁ ପିଲା। ଆଉ ବର୍ତ୍ତମାନ ମୁଇଁ ତାମିଲନାଡ଼ୁରେ ଅଛେଁ। ଆର୍ ଇହାଦେ ଜଷ୍ଟ ମୁଇଁ କାମ୍ କରବାର୍କେ ଯାଉଛେଁ। ଆଉ ମୋର୍ ସାଙ୍ଗେ ମୋର୍ ସମସ୍ତେ ମୋର୍ ସାଙ୍ଗମାନେ ବି ଯାଉଛନ୍। ଆଉ ଆଗାଡ଼କେ ଦେଖିପାରୁଥିବେ, ଏଇଟା ସମସ୍ତେ ପିଲାମାନେ ଚାଲି ଚାଲି ଆମେ ଯାଏସୁଁ। ଇନୁ 4-5 କିଲୋମିଟର ଯାହା ଦେଖୁଛନ୍, ସମସ୍ତେ ଏଇଟା ସବୁ ଚାଲି ଚାଲି ଆମେ ଏଇ ଜାଗାନୁ ଯାଏସୁଁ। ତ ଆଜି କେନ୍ତି କରି ଆମେ ଯାଏସୁଁ ଏଇ ରୋଡ଼ରେ ଯେ ମୁଇଁ ଦେଖାମି। ଆକ୍ଚୁଆଲି ଟେମ୍ପୁ ମାନେ ବି ଯାଏସି ସେ ଜାଗାକେ, ବାକି ଆମେ ଟେମ୍ପୁରେ ନାଇଁ ଯାଉଁ। କେନ୍ତା ବେଲେ ଟେମ୍ପୁରେ ଭଡ଼ା ବହୁତ ଲାଗି ଯାଏସି, 4ରୁ 5 କିଲୋମିଟର ହେବା ବେଲେ ବହୁତ ଭଡ଼ା ଲାଗି ଯାଏସି। ତ ଯଦି ଆମେ ଭଡ଼ା ପଇସା ଦେମୁ ବେଲେ 1000-1200 ଟଙ୍କା ହେନ୍ତି ବି ସରିଯିବା। ସେଥିର୍ ଲାଗି ବୋଲିକରି ଆମେ ଭଡ଼ାକେ ବଞ୍ଚାବାର୍ ଲାଗି, ପଇସାକେ ବଞ୍ଚାବାର୍ ଲାଗି ଚାଲି ଚାଲି ଯିବାର୍ ଲାଗି ଚେଷ୍ଟା କରସୁଁ। ମାନେ ହେନ୍ତି ତ ଡେଲି ଚାଲଲେ କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆର୍ ତମକୁ ମାନକୁ ସବକୁ ମୋର୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆର୍ ମୋର୍ ଚ୍ୟାନେଲ୍କେ ଦେଖବେ, ଭଲସେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ ଯେ ତାମିଲନାଡ଼ୁର ସବୁ ଅପଡେଟ୍ ମୁଇଁ ଦେମି। କେନ୍ତା କରି ଇନୁ କାମ କରି ଆସନ୍ ତାମିଲନାଡ଼ୁର ପିଲାମାନେ, ସବୁ କିଛି ଦେଖାମି। ତ ସୋ ଗାଇଜ୍, ଚାଲ ଆଗକେ ଦେଖମା କେନ୍ତା ଅଛେ ଯେ ରାସ୍ତା, କେନ୍ତା ଅଛେ, ଆମେ କେନ୍ତା ରାସ୍ତାରେ ଯାଏସୁଁ। ତ ଚାଲ ଭାଇ, ଆଗକେ ଦେଖମା। ଇଟା ଦେଖିପାରୁଥିବେ, ଗୁଟେ ଘର୍ ବନୁଛେ ଇ ଜାଗାନୁ। ଆଉ ଇଟା ଆଗୁ ଘର୍ ଥିଲା, ଏବେ ଦେଖ ଆମର 2 ଦିନ ଭିତରେ ଏଇ ଘର୍ ଭାଙ୍ଗି କରି ସାଙ୍ଗେ ସାଙ୍ଗେ ବନେଇ ଦେଲେନ। ଆଉ ଇଆଡ଼ର ଘରର ଡିଜାଇନ ଗୁଟେ ବହୁତ ବଢ଼ିଆ ଡିଜାଇନ ହେସି। ଆମର ଆଡ଼େ ଯେନ୍ତା ସମାନ ଉଠେଇ ନେସନ୍, ଏନ୍ତା ଘର୍ ନା ହେ। ତାମିଲନାଡ଼ୁର ଘରର ଡିଜାଇନ ବହୁତ ବଢ଼ିଆ ହେଇଥିସି। ତ ସେ ଘର୍ ବି ଦିନେ ଦେଖାମି, ଘର୍ ମାନଙ୍କର ଡିଜାଇନ ଦେଖିନେଲେ ଆପଣମାନେ ପୁରା ଖୁସ୍ ହେଇଯିବେ, ଏତ୍କି ବଢ଼ିଆ ଲାଗ୍ସି ଯେ। ଆଉ ଆସିଲିନ ଇଟା ଆମର କଞ୍ଚା ରୋଡ଼ ପାସ୍କେ, ଇଟା ପିଚୁ ରୋଡ଼ ଅଛେ, ତାରପରେ ଯାକର ଆସବା କଞ୍ଚା ରୋଡ଼, ସେଟା ଦେଖିଥିବେ ଧାନ ଚାଷ। ଆମର ଆଡ଼େ ଜାନୁଥିବ କି ତାମିଲ ମାନେ ଯାଇକରି ବହୁତ ଧାନ ଚାଷ କରସନ୍। ତ ଇଆଡ଼େ ଚାଷ ଜମିନ ବହୁତ କମ୍ ଅଛେ, ବହୁତ କମ୍ ଚାଷ ହେସି। ଆମର ସାଇଡ୍ ଆଡ଼କେ ଯେନ୍ତା ଚାଷ ହେସି, ଇଆଡ଼େ ବେଶୀ ଆମର କମ୍ପାନୀ ମାନେ ଅଛେ ବୋଲେ ସେ କମ୍ପାନୀରେ ବେଶୀ ଲୋକ୍ କାମ ଦାମ କରସନ୍। ଆର୍ ଯେନ୍ ମାନେ ଚାଷୀ ମାନେ ଇଆଡ଼େ ପାନିର କମି ହେସି ସାୟଦ କି ଜମିର କମି ହେସି, ଯେନ୍ ମାନେ କି ଆମର ସାଇଡ୍ରେ ଯାଇକରି ବହୁତ ଚାଷ କରସନ୍। ଆର୍ ଆମର ଆଡ଼େ ତୁମେମାନେ ସମସ୍ତେ ଦେଖିଥିବ କି ତାମିଲ ମାନେ ବହୁତ ଜୋର ଚାଷ କରସନ୍, ଧାନ ଚାଷ ବହୁତ, କିଏ 10 ଏକର, 20 ଏକର, 50 ଏକର ବି କରସନ୍। ତ ଇଟା ଦେଖିପାରୁଥିବେ ଧାନ ଗଛ ଅଛେ, ଧାନ ଚାଷ କରାହେଇଛେ, ଇଟା ବେଶୀ ନାଇଁ, କମ୍ ଜମିନ ବାଗିର କରାହେଇଛେ। ତ ଚାଲ ଆଗକେ ଫିର୍ ଦେଖମା କେନ୍ତା ଆମର କମ୍ପାନୀ ତ କେନ୍ତା କେନ୍ତା ରାସ୍ତାରେ ଆମେ ଚାଲି ଚାଲି ଯାଏସୁଁ। ଚାଲ ଭାଇ, ଆଗକେ ଚାଲ ଦେଖମା। ଇଟା ଦେଖିପାରୁଥିବେ, ପିଚୁ ରାସ୍ତା ସିଆଡ଼େ ଅଛେ, ବାକି ଇଟା କଞ୍ଚା ରାସ୍ତା ଅଛେ। କଞ୍ଚା ରାସ୍ତାନୁ ଫିର୍ 2ରୁ 3 କିଲୋମିଟର ଆମକୁ ଚାଲି ଚାଲି ଯିବାରେ ପଡ଼୍ସି। ଆର୍ ଇ କଞ୍ଚା ରାସ୍ତା ଯେନ୍ ଯେତ୍କି ଫିଲ୍ଡ ଅଛେ, ଯେତ୍କି ଫିଲ୍ଡ ଇ ଏରିଆନୁ ଅଛେ, ଇଠାନେ ପୁରାପୁରି ଏତ୍କିଟେ ମୟୂର ରହେସନ୍। ଆମର୍ ଆଡ଼େ ଯେନ୍ତା କୁକୁରା ଚରଲା ବି ଚରୁଥିସନ୍, କୁକୁରା ମାନେ ଯେନ୍ତା ଚରୁଥିସନ୍, ଇ ଜାଗାନୁ ବହୁତ୍ ମୟୂର ଅଛନ୍। ଇ ସବୁ ଯେତ୍କି ଦେଖିପାରୁଛନ୍, ଇଟା ଇ ସବୁ ଆଡ଼େ ଇଟା ଜାଗାନୁ ବହୁତ ଜୋର ମୟୂର ରହେସନ୍। ତ ଏନ୍ତା ଆମେ ଚାଲି ଚାଲି ଯାଏସୁଁ। ଇଟା ଦେଖିପାରୁଥିବେ ସମସ୍ତେ ଆଗାଡ଼େ ମୋର୍ ଯାହା ସାଙ୍ଗମାନେ, କ୍ୱାର୍ଟର ଫ୍ରେଣ୍ଡ ମାନେ ଅଛନ୍, ସମସ୍ତେ ଇଟା ଯାଉଛନ୍। ଏଇଟା ଦେଖିପାରୁଥିବେ, ମୁଁ ପିଚୁ ରାସ୍ତାକେ ଆସିଗଲି। ଆର୍ ଇନୁ ଯାହା ଯାହା ଦେଖିପାରୁଛନ୍, ସବୁ କମ୍ପାନୀ ମାନେ ଦିଶୁଛେ, ଦେଖିପାରୁଥିବେ ଚାରିଆଡ଼କେ ସବୁ କମ୍ପାନୀ କମ୍ପାନୀ। ଏଠାନେ ଆମର ଆଡ଼େ ଯେନ୍ତା ଧାନ ମିଲ୍ ମାନେ ସବୁଆଡ଼େ ଦେଖିବେ, ଯେନ୍ ଗାଁକେ ଯିବେ ଗୁଟେ ଗୁଟେ ଧାନ ମିଲ୍ ଦେଖିବେ, ଏଠାନେ କମ୍ପାନୀ ଏନ୍ତା ଦିଶି। ଆଉ ଏଠାନୁ ଫେର୍ କମ୍ ସେ କମ୍ 2ରୁ 3 କିଲୋମିଟର ହେବା, ଚାଲି ଚାଲି ଯିବାର୍ ପଡ଼୍ସି। ଆଉ ଆଗକେ ଠିକ୍ ଅଛେ, ଚାଲୁନ୍ ଦେଖମା ଆଗକେ କେନ୍ତା କେନ୍ତା ଅଛି ଯେ। ଆଉ ସିକ୍ୟୁରିଟି ରୁମ୍, ତାପରେ ତ ମୋର୍ ମୋବାଇଲ ଜମା ହେଇଯିବା ଆର୍ ଭିତରକେ ଏଲାଉ ନା କରନ୍। ତ ସିକ୍ୟୁରିଟି ରୁମ୍ ତକ୍ ଚାଲୁନ୍ ଦେଖମା କେନ୍ତି ଆମେ ଯାଏସୁଁ ଯେ। ମୁଇଁ ପହଞ୍ଚି ଗଲି ମୋର୍ କମ୍ପାନୀ ପାସ୍କେ। ଆର୍ ଚାରିଆଡ଼କେ ଯେତେବେଲେ ଦେଖିପାରୁଥିବେ ଆପଣ, କିନ୍ଦ୍ରି କିନ୍ଦ୍ରି ସବୁଆଡ଼େ ଆମର୍ କମ୍ପାନୀ ଅଛେ। ଆର୍ ଇଟା ଦେଖୁନ୍, ଅଟୋ ବି ଆମର୍ କମ୍ପାନୀକେ କାମ କରି ଆଏସନ୍, ସେଟା ଆମର୍ ପିଲାମାନେ ଢୁକଲେନ। ଆଉ ଇହାଦେ ମୁଇଁ ବି ଢୁକମି ଆମର୍ କମ୍ପାନୀକେ। ଆଉ ଦେଖୁନ୍, ସବ୍ ଲେଡ଼ିଜ୍ ମାନେ ଖାଲି ଇନୁ ଢୁକସନ୍, ଲେଡ଼ିଜ୍ ମାନେ ବଡ଼ ଭାଗି ଲେଡ଼ିଜ୍ ମାନଙ୍କର କାମ ଅଛି। ଜେଣ୍ଟସ ମାନଙ୍କର ମାନେ 25% ଜେଣ୍ଟସ ହେବେ ଆଉ 75% ଲେଡ଼ିଜ୍ ହେବେ। ଅଟୋ ମାନକୁ ଆଏସନ୍ ସେମାନେ, ଗାଡ଼ି ବି କମ୍ପାନୀ ଗାଡ଼ି ବି ଲାଗିଛେ, ଏନ୍ତା ଗାଡ଼ି ମାନକୁ ଏନ୍ତା ଆଏସି। ଏଇଟା କମ୍ପାନୀ ଗାଡ଼ି ଦେଖୁନ୍ ଆସଲା। ଆଉ ଏଇଟା ମୋର୍ ଗେଟ୍କେ ଢୁକମି ଆର୍ ଇନୁ ମୋବାଇଲର ଏଲାଉ ନାଇଁନ। ତ ଗାଇଜ୍, ରଖୁଛେ ମୁଇଁ, ବାଏ। ଏନ୍ତା ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ତ ଜୁହାର, ଜୟ ମା ସମଲେଇ।